8 ବାଜିଛେ, ଆରୁ ସେ ଆଇରନ୍ ମାରୁଛେ। କାଲି ସ୍କୁଲ ଯିବା ଯେ। ଆର୍ ସେଟା ଆମର ଅର୍ଦ୍ଧ ପାଗଳ ଗୁଟେ କି ବିରି ବାଟୁଛେ ଆର୍ ରଡୁଛେ। ଜାମ୍ ହେଇଯାଇଛେ। ହଁ, ଜାମ୍ ହେଇଯାଇଛେ, ଦେଖୁ। ହଁ। ପ୍ରତି? ଏ ପ୍ରତି। ଏଟା ଆମର ପ୍ରତୀକ ନା, ବାବା ପ୍ରତୀକ। ସେ ମୁନ୍ନା ପ୍ରତୀକ। ଆଡ଼େ କାଁ ବୋଲଛନ୍ ବଦଲେ। ଦୁଇ ଅଡ଼ାରୁ କିନି ଏତ୍କି ଅଛେ, ଆର୍ ହେତ୍କି ବାଟି ସାରଲାନ ଏଟା। ବିରି ନିନ ଚୁଚାଟାକେ ଘୁରଉଛନ୍। କାଢ଼ି ଦେଲା ବିରି ଥିତାକେ। ବାହାରି ପଡଲୁ ଏଟା। ବାଏ। ବାଏ। ଆମର ବଡ଼ି ପକା ଏଟା ଚାଲଲାନ। ଆରୁ କିନି ଆଜି ଠାନୁ ଷ୍ଟାର୍ଟ କରୁଛେଁ, ଆର୍ 2 ଦିନ ପକେଇଦେମି। ଆଇବୁନି ମାଳି? ହେଁ? କହିଛେ। ହଏ ବେଟା, ବାଦଲ ପାଗ କରିଥିଲା ନା, ମୁଇଁ କାନ୍ଦି ପକେଇଥିଲି ନ। କେନ୍ତା କେନ୍ତା ଟିକେ ଟିକେ ଖରା ହେଲା। 5 ବଜେ ନୁ ଉଠିକିରି ଏଟା ବାଟିକିରି, କେତେ 5 ବଜେ ଥିଲା ନା ବବି? ତୁଇ ଯେନ୍ ମତେ ଉଠାଲୁ ବେଲକି। ପୁରା 5 ବଜେ ନୁ ବାଜି ଏଟା କରିକିରି କିନି, ଏବେ ଯେ ଏଟା ଖରା ଆଉଛେ। ଭଜା ବଡ଼ି? ହଁ। ଯେ ହେଡ଼େ ହେଡ଼େ କରବୁ ହେ? ହଁ। ଆର୍ ଶୁଖିଗଲେ ପୁରା ଛୋଟ ହେବା। ନାଇଁ, ନାଇଁ, ଆର୍ ବଡ଼ ନି କରୁ, ଶୁଖି ନି ପାରବା, ବାଦଲ ପାଗ ଟିକେ ଦେଖୁ। ନାଇଁ ରେ, ଆର୍ ଟିକେ ବଡ଼ କର, ଭଲ୍ ନି ହୁଏ। ବାଦଲିଆ ଅଛେ ଯେ। ନାଇଁ ଶୁଖି ପାରଲେ ଫେର୍? ଆଜି ବତରାମା କିନି ବୋଲି ଡରି ମରଲିନ ମୁଇଁ। ହେବା ଖରା। ହାଇ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆଉ ଗୁଟେ ନୂଆ ଭିଡିଓକେ ଆପଣମାନଙ୍କର ସ୍ୱାଗତ। ଆର୍ କିନି, ଏହେଦେ ତ ମୁଇଁ ଜଷ୍ଟ ଏଟା ବଡ଼ି ପକେଇକରି ଆଇଲି, ଦୁଇ ଅଡ଼ା ନ ପକେଇଥିଲି, ବାକି ବାଦଲ ଘୁଁ କରୁଛେ, କେନ୍ତା କରବା ଯେ କିଏ ଜାନେ। ଆରୁ ପଇସା ପତର କେ ନି ବାଧେ, ସେ ପରିଶ୍ରମ କେ ବାଧେ, ହାତ ରହି ଯାଏସି କିନି ଫେନି, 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 ଫେନି। ନି ହେଲେ ତ ଇନେ ମେସିନରେ ବାଟି ଦଉଛେଁ, ସେଟା ନିନ। ବାକି ଫେନଲା ବେଲକେ ତ ଫେନଲେ ଯେ ତ ଫେନ୍ ଆଇଲେ ଯେ ବଡ଼ି ହେବା। ଗଧା ପଧା ନି କରବା ତାର୍। ମୁଇଁ ଯାଉଛେଁ ଗାଧି, ଆର୍ ଟିଟଲାଗଡ଼ ଟିକେ ଯିମା ବୋଲୁଛେ। ମୁଇଁ ଯିମି କିନି ଯେ କଧୁରୁଛେଁ, ବାକି ଟିଟଲାଗଡ଼ ଗଲେ ସନ୍ତଲା ଯିମି ବୋଲୁଛେଁ, ଗାଲି ଲାଗୁଛନ୍ ବେଲେ କିନି ହେଥିଲାଗି କଧୁରି ଦଉଛେଁ। ଆର୍ ଯଦି ଜବରଦସ୍ତ କରବା ବେଲେ ଯିମି, ନି ହେଲେ ତ ନି ଯାଏ ବୋଲୁଛେଁ। ଆର୍ ବଡ଼ିକେ ଫେର୍ ଉଲ୍ଟା ପୁଲ୍ଟା କଲେ ଯେ କିନି ବଡ଼ି ଗୁଟେ ପକାଲେ ହେଲେ କମ୍ ପେରପେଚ୍ ଲାଗୁଛେ, ବହୁତ ପେରପେଚ୍ ଲାଗିଯାଏସି ପୁରା। ଆର୍ ସେନା ତ ମୁଇଁ ଚାର୍ ଅଡ଼ା ନ ପକେଇ ପାରଲି, ଘର ଦୁଆର ବନାଲେ କିନି ଧୁଇଲ୍ ଗୁଣ୍ଡ ଲାଗି ଏକା ମୁଇଁ ପଲେଇ ଆଇଲି, ନି ହେଲେ ମୁଇଁ ବି ବଡ଼ି ପକେଇ ଯାଏସି। ମତେ ହେନ୍ତା ଇଟା ନିନୁ, ଆଘୋ ନି ଜାନୁଥେଇ, ଏବେ ସବୁ ଶିଖଲିନ ଧୀରେ ଧୀରେ କରି। ମୋର୍ ମା ଖରାପ ହେଲା ଦିନୁ ସବୁ ମତେ ଶିଖବାକେ ପଡ଼ଲା, ସବୁ ଶିଖଲିନ ବି। ଆର୍ ଗୁଟେ ଜିନିଷ୍ ନି ଜାନବାନ, ଖାଲି ଲିଆ ବଡ଼ି ଟିକେ, ତାର୍ ପାଗ୍ ନି ଜାନି। ନି ହେଲେ କିନି ମୁଇଁ କଙ୍ଖାର୍ ପୁରିକିରି ତାର୍ ପାଏନ୍ ରଖିକିରି ସବୁ କରିକିରି ଆଇସିନି। ବାକି ଇନି ଆନ୍ନ ବେଲା ଯେନ୍ତା କି ମୁଇଁ ଫେର୍ ଥାଉ ବଇନି, ଗାଡ଼ି ମଟର ଖରାପ ହେଇଯିବା ବେଲା, ବେଲେ ସେଥିର୍ଲାଗି ବୋଲିକରି ମୁଇଁ ନି ଆନିନୁ। ଆର୍ କଖାର୍ ତିନିଟା ଧରିକିରି ପଲେଇ ଆଇଲି। ସେଟାକେ ମୋର୍ ତଣ୍ଟି କିନି ଖର୍ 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 ଘର୍ ଘର୍ କରୁଛେ, ଭଲ୍ ନି ଲାଗ୍ବା। କରୁଛନ୍ କି 4 ବଜେ ନୁ ଉଠିକରି ବାଟୁଁ ବୋଲଛନ୍ କିନି, ସେ ବାଟୁଛନ୍, ବାଟୁଛନ୍। ଆର୍ ମୋର୍ଟା ଫେର୍ ସେ ବାଟି ଦେବେ, ଆର୍ ମତେ ହେଲେ ମୁଇଁ ଶୁଇଥିମି କେଁ, ମତେ ଭଲ୍ ନି ଲାଗେ କି ଭିତରେ ବସିଥିମି କେଁ, ସେଥିର୍ଲାଗି ବୋଲି ମୁଇଁ ବସି ରହୁଛେଁ। ଆଜି ହେଥିର୍ଲାଗି ମତେ ଥଣ୍ଡା ହେଇକରି କିନି ଟିକେ ଭଲ୍ ନି ଲାଗ୍ବାର୍, କେନ୍ତା ହେବା ଯେ କିଏ ଜାନିଛେ। ଜର୍ ଜୁରା ଆନବାର୍ ଆଗରୁ ମୁଇଁ ଉଷା ଉଷା ଖାଇଦେସି ଯେ ଅଣ୍ଟା ମୁଡି ଦୁଖା ଦୁଖି କରିଦେସି ନ କିନି। ବଡ଼ି ପକା ଦିନୁ କିନି 2-3 ଦିନ ହେଇଗଲାନ, ଅଣ୍ଟା ଟିକେ ଚିଆଁଲାଟା ଚିଉଁଛେ ନ। ହେତ୍କି ଦୂର ବୁଲି ଗନୁ ଯେ ପଛେ ଅଣ୍ଟା ଚିଆଁ ଛାଡ଼ି ଯାଇଥିଲା ଯେ। ଏମାନେ ବସନ୍ ଏମିତି ଘରକେ ଆଇଲେ ଫଟୋ କରୁଛୁ ବସନ୍। ଆମର ଇତି ସବୁବେଲେ ହେନ୍ତା ବୋଲସି। ଆର୍ ସେ ଓମ୍ ଶାନ୍ତି ନାନୀ ଅଛନ୍ କିନି, ସେ ସବୁବେଲେ ବୋଲବେ, ତତେ ଜର୍ ଆନଛେ, ବୁଲି ଯାଉଛୁ 17 ଦିନ, 18 ଦିନ, ତତେ ଜର୍ ନି ଆନବାର୍, ରାତି ଗାଧୁଛୁ, ପାଧୁଛୁ, ଆର୍ ଜର୍ ନି ଆନଛେ, ଆର୍ ଘରକେ ଆଇଲେ ତତେ ହେନ୍ତେ ଜର୍ ଆନଥିସି ଆରେ ବୋଲିକରି କିନି, ସେ ଟିକେ ବି ବିଶ୍ୱାସ ନି କରନ୍। ଆର୍ ଇତି ତ ଖେଚଡ଼େ ହେଲେ କହେସି, ଆର୍ ସେ ପୁରା ସିରିୟସଲି କହେସନ୍, ତତେ ରକମ୍ ହଉଛୁ ତୁଇ ଏନ୍ତା, ସେନ୍ତା ବୋଲବେ ଆର୍ କହେବେ। ବାକି କିନି, କେନ୍ତା ଦେଖୁନ୍, ମୁଇଁ ହେନେ ଏତେ ଗାଧୁଥିଲି ଯେ ପଛେ ଥଣ୍ଡା ନି ହଉଥି, ଆର୍ ଇନେ 10-11 ବଜେ ଗାଧଲା ବେଲକେ କିନି ଥଣ୍ଡା ହେଇଯାଉଛେ, ଭଲ୍ ନି ଲାଗ୍ବା। ରନ୍ଧା ବଢ଼ା କିଛି ନି କରବାର୍ ତାଇ, କାଣା କାଣା କରୁଛେ ଯେ ମୁଇଁ ନି ଦେଖବାର୍ ବୋଲୁନ୍ ତ, କଲାନ କାଁ ହେଲେ ସେ ଆରମ୍ଭ କଲାନ। ଆର୍ ମୋର୍ ସାଙ୍ଗେ ସେ ବି ବଡ଼ି ପକେଇଲା ଆଉଥିଲା। ଆମେ ତିନ୍ହି ଲୋକ୍ ହେଇକରି ପକେଇଦେନୁ କିନି, ସେ ପ୍ରତୀକର ମା, ମୁଇଁ, ବବି କରି ତିନ୍ହି ଲୋକ୍ ହେଇକରି ପକେଇଦେନୁ ବେଲକେ ଜଲ୍ଦି ସରିଗଲା। ଆର୍ ସେ ବାଟୁଥାନ୍, ମୁଇଁ ଫେନୁଥିଲି, ଆର୍ ବବି ପକଉଥିଲା। ବେଲେ ତିନ୍ହି ଲୋକ୍ ହେଇକରି ବଡ଼ି ପକା ସରିଗଲାନ। ଆର୍ ଆଜି ବାଦଲ ପାଗ କରୁଛେ, କେନ୍ତା ହେବା ଯେ କିଏ ଜାନୁ। ଯେନ୍ତା ବି ହଉ ନି କିନି, କାଲି ବି ଆଜି ବି ଆନିକରି ବତରେଇ ଦେମି ଯାଉଛେଁ। ନି ବତରାବା ତାଲି ବିରି ଯାଉଛେଁ ବତରେଇ ଦେମି। ତାର୍ ପରେ ଯେ ବାଦଲ ପାଗ କଲେ ବି ଛୋଟ୍ ଛୋଟ୍ କରି ପକେଇଦେମି, ନି ହେଲେ ଭଜା ବଡ଼ି ପକାମି ବାଦଲ ପାଗ ନି କରବା ବେଲେ। ଆରୁ ଫୁଲ୍ ବଡ଼ି ଯେନ୍ ନି କେଁ, ହେଟା ପକାମି। ଆର୍ କଖାର୍ ବଡ଼ି ତ ନି ପକାନ ବୋଲୁଛେଁ। କଖାର୍ ବଡ଼ି ପକାଲେ କାଁ ହେବା, ବାଦଲ ବୁଦଲା କଲା ବେଲେ ଖରାପ୍ ହେଇଯାଏସି। ବେଲେ ସେଥିର୍ଲାଗି କଖାର୍ ବଡ଼ି ନି ପକାନ। ଆରୁ ଖାଲି ଫୁଲ୍, ଆଠ୍ ଅଡ଼ା ତ ଘିନିଛେଁ। ଆର୍ ସେନ ଚାର୍ ଅଡ଼ା ପକେଇକରି ଆସିଥିନି। ବେଲେ ସେନଟା ମୁଇଁ ଗଲା ବେଲେ ତ କିଆନୁ ଥିବା ବାଗି ନି ଲାଗ୍ବାନ, ସରି ଯାଇଥିବାନ। ଆର୍ ଇତି ତ ଶାଗେ, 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 ଶାଗେ କିନି ସେ ସବୁଥିରେ ବଡ଼ି ଟିକେ ଦେଲେ ଭଲ୍ ଲାଗ୍ସି ବୋଲସି। ଆର୍ ଶାଗ୍ ସେନ୍ତା ରାନ୍ଧସି ବି। ଆର୍ ଏନେ ବି ଶାଗ୍ ସୁଗି ରାନ୍ଧିଲେ ବି ବଡ଼ି ଦଉଛନ୍ ଯେ କେତେଟା ଥି ଭାଜି ଶାଗରେ ବି କିନି ଆମର୍ ଚନ୍ଦ୍ରିକା ବଲବା କିନି ବାଇଗନ୍ ଟିକେ, ମାଖନ୍ ଟିକେ, ବଡ଼ି ଟିକେ ଦେଲେ ବଢ଼ିଆ ଲାଗ୍ସି ବଲବା। ବେଲେ ସେଥିର୍ଲାଗି ଆମକୁ ଜହକ ଟିକେ ବଡ଼ି ଦରକାର୍। ଆର୍ ବହୁତ୍ ଲୋକ୍ ହେଇଯାଉଛୁଁ ବି, ଦୁଇ ଦୁଇଟା ଭାଜିଲେ ବି ତ କେତେ ହେଇଯାଉଛେ। ବେଲେ ସେଥିର୍ଲାଗି କିନି ଆମେ ବଡ଼ି ଟିକେ ପକାଲେ ଯେ ଆର୍ ବର୍ଷ ସାରା ଖାଏବ। ଆର୍ ଲାଗି ଆର ଥର ବାଦଲ ପାଗ କଲା କିନି କେତେବେଲେ ବି ବଡ଼ି ପକେଇ ନି ହେଲା। ଆର୍ ଆମେ ତ ବୁଲି ଯେନ୍ ଯାଇଥିନୁ ବି କିନି ସେନେ ବଡ଼ି, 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 ବଡ଼ି ହେଇଯାଉଥିନି। ଆର୍ ସମସ୍ତଙ୍କର୍ ଜୀବନ୍ ଏନ୍ତା ଡାକ୍ସି କେଁ ବୋଲେ, ମୋର୍ ମା ବି ପକଉଥିଲା ଯେ କିନି ଆମେ କେତେ ଗାଏଲ୍ ଲାଗୁ, ଏନ୍ତା ସବୁଦିନ ବଡ଼ି, ବଡ଼ି ହେଇଯାଉଛୁନ, ଖାଲି ବଡ଼ି, ବଡ଼ି ବୋଲିକରି। ପକାଲା ବେଲେ ସେ ପରିଶ୍ରମ କରି ପକାଏ, ଖାଏଲା ବେଲେ ଆମେ ସୁନ୍ଦର ସେ ବସିକରି ଖାଉଥିନୁ। ଏବେ ତ ମୁଇଁ ପରିଶ୍ରମ କରି ପକଉଛେଁ ଆର୍ ଖାଏଲା ବେଲେ ଏମାନେ ଖାଉଛନ୍। ବାକି ସେନେ ବି ସାହାଯ୍ୟ କରି ଲାଗ୍ସନ୍। ଚନ୍ଦ୍ରିକା କିନି ପୁରା ବାଟି ଲାଗ୍ସି ବି, ଆର୍ ମୋର୍ ସାଙ୍ଗେ ବାଟି ଯାଏସୁଁ ବି ବାହାରକେ ଯେ ଦୁଇ ଭଉଣୀ ଏକା ଯାଏସୁଁ। ଆର୍ ଇତି ବି ପକେଇ ଲାଗ୍ସି, ଯ ବାଟୁଥିବ ମୁଇଁ ପକାମି ବଲବା। ଏନ୍ତା କରି କରି ସେନେ ବି ମିଲିମିଶିକରି ପକେଇ ଦେସୁଁ। ବାକି ଇନେ ବି କିନି ପ୍ରତୀକର ମା ବାଟି ଦିଅନ୍, ବାଟି ଦେଲେ, ମେସିନ୍ରେ ବାଟିଥିନୁ, ସକାଲୁ ତ ଫେର୍ ଚିକନାବାକେ ପଡ଼ବା, ଆମେ ରାତିରେ ବାଟିଥିନୁ, ବେଲେ ଚିକନି ଦେଲେ ପ୍ରତୀକର ମା, ଆର୍ ମୁଇଁ ଫେନ୍ଲି, ଆର୍ ବବି ପକାଲା, ଜଲ୍ଦି ସରିଗଲା। ତାର୍ ପରେ ଏଇଟା ବାହାରୁଛନ୍, ତାର୍ ଦିହି ଭଲ୍ ନି ନ କିନି, ଟିଟଲାଗଡ଼ ଟିକେ ବାହାରୁଛେ। ସେ ଡକ୍ଟର ନିକେ ଯିବା ସେ। ଉଦ୍ଘାତା ସାର୍ ଆଉଛନ୍ କିନି ଟିଟଲାଗଡ଼, ସପ୍ତାହକ ଥରେ ପରେ ଆଏସନ୍। ନି ହେଲେ ତ ଆଘୁ ବଲାଙ୍ଗୀରରେ ଦେଖୁଥିଲେ, ଟିଟଲାଗଡ଼ ଆଉଛନ୍ ପରେ ଏଇଟା କେନୁ ଖବର ପାଇଲା ଯାଉଛେ। ଆର ଥର ବି ଯାଇଥିଲେ ଆର ସପ୍ତାହରେ, ଆର୍ ଇ ସପ୍ତାହରେ ବି ଯାଉଛେ। ସବୁ ପ୍ରତି ରବିବାର ପରେ ସେ ଆଉଛନ୍ ସପ୍ତାହକ ଥରେ। ବେଲେ ସେନକେ ସେ ବାହାରିଛେ। ଆର୍ ମତେ ବୋଲଛେ କିନି ଚାଲ୍ ତୁଇ ବାହାରୁ ଯେ ଲିଆ ଲୁଇ ଦୁରା ଘିନି ଆନବୁ ଯେ କିନି ବଡ଼ି ପକାମା, ଲିଆ ବଡ଼ି ବୋଲଛେ ଆର୍ କହୁଛେ। ମୁଇଁ କେନ୍ତା କରମି ଯେ କିଆନୁ, କାଲି ଆସିଛେଁ, ପରଦିନ ଆଇଲି ବେଲକେ ମତେ ହଇରାଣ, ହେନ୍ତେ ତ କାହିଁ ନି ଯାନ, ନି ଯାନ ବୋଲି ବୋଲି କିନି ଫେର୍ ବଡ଼ି ପକାଲେ ବୋଲି ବାଧ୍ୟ କଲେ ଆଇନି। ଆର୍ ବଡ଼ି ନି ପକାଲେ କିନି ବର୍ଷ ସାରାଟା ବେଲା ବେଲକେ ମତେ ଭଲ୍ ନି ଲାଗେ। ହେନ୍ତା କରି କାର୍ କାର୍ ଘରକେ ହେଲେ ମାଗି ଯାଉଥିବ, ଯେତେ ମାଗି ଗଲେ ବି ଇ ବବି ଦେସି ବି ଯେ, ଆମର୍ ଚୁମ୍କି ବି ଦେସି, ବାକି ସବୁବେଲେ ଆର୍ ଦେବା ହେନ୍ତା ତିନ୍ ଅଡ଼ା ଚାର୍ ଅଡ଼ା ଦେସନ୍ ଇମାନେ। ବାକି ତ ଆମକେ ଜହ କରି ଟିକେ ପକାଲେ ଯେ। ଆର୍ ଜହ ନି ପକାନ ମନୁ ତ ଫେର୍ ନେବୁ ନ ବୋଲୁଛେ ବବି, କେନ୍ତା କରମି ଯେ କିଏ ଜାନେ। ବାଦଲ ପାଗ କରବା ବେଲେ କିନି ଫୁଲ୍ ବଡ଼ି ପକେଇଦେମି, ଆର୍ ନିକେ ଯଦି କରବା ବେଲେ ମୁଇଁ ଭଜା ବଡ଼ି ପକାମି ଆର୍ 2-3 ଦିନ ବୋଲୁଛେଁ, ଘିନି ଆନଲି ନ ଦାଏଲ୍, ବାକି କେନ୍ତା କରସି ଦେଖସି। ସବୁ ଆପଣମାନଙ୍କ ସାଙ୍ଗେ ସେୟାର କରମି। ଆର୍ ଭିଡ଼ିଓ ଟିକେ ସକାଲୁ ଇନେ କରି ନି ହେବାର୍ କିନି, ଆଗ ଟିକେ ଟିକେ ଲାଜେ ହଉଥିନି ବି ଭିଡ଼ିଓ କରବାର୍ ଲାଗି, ଏବେ ଆର୍ ନି ଲାଗ୍ବାନ। ସେମାନେ ଆନ ହାଏ କରମୁ, ବାଏ କରମୁ କରୁଛନ୍ ବେଲେକେ ମୁଇଁ ସଂକୁଚା କରି ଦେଖଉଛେଁ। ଠିକ୍ ଅଛେ, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ କରୁନ୍। ମୁଇଁ କେନ୍ କେନ୍‌କେ ଯିମି, ଯଦି ଯିମି ବେଲେ ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରମି। ଟିଟଲାଗଡ଼ ଯଦି ଯିମି ବେଲେ କାଣା କାଣା କରୁଛୁଁ, କାଣା କାଣା ନି। ଆର୍ ବବି କାଣା କାଣା ରନ୍ଧା ବଢ଼ା କଲାନ ମୁଇଁ ଦେଖି ଯାଏସିଁ। ଏହେଦେ ଯାଇକିନି ମୁଇଁ ହାତ୍ ହୁତି ଧୁଇଲି, ଆର୍ ଯେନ୍ ବଟା ବୁଟି କରିଥିନୁ ସେଟାକେ ଧୁଆ ଧୁଇ କରିକି ରଖିଦେଇକିରି ମୁଇଁ ପଲେଇ ଆଇଲି। ଆର୍ ଯାରଟା ଯେନଟା ସେନ ଥୁଇଦେଲେ ଯେ ଫେର୍ କାଲ୍‌କେ କରିହେବା କିନି, ହେଥିଲାଗି ବୋଲିକରି ଯେନଟା ସେନ ଧୁଇ ଧୁଆ କରି ଥୁଇ ଥୁଆ ଦେଲେ ବେଲେ ପଟି ଯାଏସିନ ଗୁଟେ କାମ୍। ବେଲେ ସେ ରାନ୍ଧି ଗଲା ଆର୍ ମୁଇଁ ଧୁଇ ଧୁଆ ଗଲି। ଠିକ୍ ଅଛେ। ଖରିଆର ପାଖେ ଅଛେ ବେଲେ କିନି ଇ ମାନ ମନସା ଜିନିଷ୍ ମାନେ ଇନୁ ଘିନ୍ସି, କେନ୍ଟା ଅନଲାଇନରୁ ମଗାସି। ଆର୍ ଏତେ ସୁନ୍ଦର ତାୱାଟେ ଦେଖୁନ୍, ଦୋସା ତାୱା ଏଇଟା ଘିନିଛେ। ଆର୍ ଇଆଡ଼େ ଭାତ୍ ବୋଧେ ହେଇସାରିଛେ, ହଁ, ଭାତ୍ ହେଇସାରିଛେ। ଆର୍ ଚକେଲ୍ ବନେଇଥିଲା, ଆମେ ଚାହା ଚୁହିରେ ଖାଇଦେନି। ମତେ ତ ଚଟନି ଚୁଟନା ଖାଏସି ଯେ ମତେ ହେନ୍ତା ବି ଭଲ୍ ଲାଗେ, ଚାହାରେ ଟିକେ ଖାଇଲେ ମତେ ଭଲ୍ ଲାଗେ। ଚାହାରେ ରୁଟି ହଉ କି ଭାତ୍ ହଉ କି ଯାହା ବି ହଉ। ଦେଖୁନ୍, ତାୱାଟେ ଏତେ ବଢ଼ିଆ ଚକେଲ୍ ଉଠୁଛେ, ଏତେ ବଢ଼ିଆ ହଉଛେ ଯେ ନି କହନ। ଲମ୍ବାଟା ବାକି। ଏନ୍ତା ଗୋଲ୍ ନି ଥିସି କେଁ, ଏଇଟା ଗୋଲ୍ ନିନ, ପୁରା ଲମ୍ବା ଲମ୍ବ ଅଛେ। ଆର୍ ଦୁଇ ଆଡ଼େ ଦେଖୁନ୍ ହ୍ୟାଣ୍ଡେଲ୍ ଅଛେ ବି। ବହୁତ ବଢ଼ିଆ ଦୋସା ପୁରା ବଢ଼ିଆ ଆଉଛେ, ହଉଛେ। ସେମାନେ ତ ଟିଲା ଉଠ ଯାଇଛନ୍, ବେଲେ କିନି ଭାତ୍ ଦାଏଲ୍ ଉହ୍ଲେଇ ଦେଲା ଆର୍ ଯାଇଛେ। ମୁଇଁ ବାଇଗନ୍ ଭର୍ତ୍ତା ଟିକେ କର୍ମି ବୋଇଲି। ଆରୁ ଏଇଟା କିନି ପୁଡ଼େଇ ଦେମି ଗ୍ୟାସ୍ରେ, କାର ଏନେ କିଏ ତିନିଟା ବାଇଗନ୍ ପୁଡ଼େଇ ଦେମି ବେଲେ ହେଇଯିବା ନ। ଆମର୍ ଘରେ କେନ ଜହ ପୁଡ଼ାଲେ ଯେ ସାତଟା ଆଠଟା ପୁଡ଼ାଲେ ଯେ, ଆମର୍ ଘରେ ବଡ଼ ଫ୍ୟାମିଲି ବେଲେ ହେଇଯାଏସି। ଆର୍ ଏବର୍ ବାଇଗନ୍ ଜହ ପୋକ୍ ପୁକା ନି ହେବାର୍ କିନି, ଯେନ୍ତା କଲେ ବି। ହେ ବାଇଗନ୍ ପୁଡୁନ୍ ପୁଡୁନ୍ କିନି ମୁଇଁ ବାଇଗନ୍କେ ରେଡ଼ି କରି ଦଉଥିସି, ପୁଡ଼ି ଆଏଲାନ। ଆର୍ ଏଥିରେ କଞ୍ଚା ମିର୍ଚା ଗୁଟେ ଦେମି। କଞ୍ଚା ମିର୍ଚା ପୁଡ଼ଲେ ଟିକେ ଭଲ୍ ଲାଗେ, ତାର୍ ବାସ୍ନା ଭଲ୍ ଆଏସି କିନି, ହେଥିର୍ ଲାଗି ବୋଲି ଏକା ଦଉଛେ। ଆର୍ ଲେସୁନ୍ ବି ଦେଇଦେମି। କେଡ଼େ କେଡ଼େ ଚକୁ ଇଟା, ଧରନ୍ ଚକୁ ହେଇଥିବା। ରନ୍ଧା ଘରଟା। ହଏ। ରାନ୍ଧି ମାନେ ଯେନ୍ ଯାଏସନ୍, ଏଡ଼େ ଏଡ଼େ ଚକୁ ନି ହେଲେ ଚଲବି କେଁ? କେଡ଼େଟା ଦେଖୁଛୁ କି? ମାମୁଁଟା। ହଏ। ଆଜି ହେତ୍କି ଥଣ୍ଡା ବି ନି ଲାଗ୍ବାର୍ କିନି, ଗରମ୍ ଲାଗୁଛେ ବେଲେ କିନି, ମୁଇଁ ବାହାର୍କେ ଯାଉଛେଁ, ଭିତର୍କେ ଯାଉଛେଁ, ଥରେକେ ଥରେ ଦେଖି ଆଉଛେଁ, ଭାଏଲ୍ ବାଦଲିଆ ପାଗ କଲା କେଁ ବୋଲିକରି। ବାକି ବହୁତ ପବନ ମାରୁଛେ, ପବନ ମାରୁଛେ, କେତେନି କେତେ। ଆରୁ ଏନ୍ତା ମଇଲା ଜାଗା ହେଇଥିତା ବେଲେ କିନି ଧୁଇଲ୍ ଚାପି ହେଇଯାଏତାନ, ଏନ୍ତା ପବନ ମାରୁଛେ। ବାକି ବାଦଲିଆ ପାଗ ତ ନି କରବା, ଯଦି ଟିକେ ଟିକେ ହଉଛେ ବାଦଲିଆ, ଖରା ଲେଖେନ୍ ଲାଗୁଛେ ଯେ। କାଁ କରମି, ପକେଇ ତ ସାଇଲିନ, ଆର୍ କିଛି କରି ନି ହୁଏ। ପକେଇ ତ ସାଇଲି, ଫେର୍ କିନି, ଫେର୍ ଯେନ୍ ବତରେଇ ଦେଇଛେଁ କିନି, ସେଟା ଗୁଟେ ମତେ ଅସୁବିଧା ହେଇଯାଉଛେ। ଦୁଇ ଅଡ଼ା ବତରେଇ ଦେଇଛେଁ। ଆର୍ ଫୁଲ୍ ବଡ଼ି କରିଦେମି ନି ହେଲେ, କେନେ ମୁଇଁ ତ କଂଖାର୍ ବଡ଼ି ତ କେବେ ବି ନି କରେ, କରିଦେଇଥିଲି ମୁଇଁ ସେଟା ଧରିକରି ପଲାମି ନ। ଆର୍ କିନି ନି କରେ, ଖାଲି ଫୁଲ୍ ବଡ଼ି ବନେଇଦେମି, ପୁରା ଛୋଟ୍ ଛୋଟ୍ କରି ବନେଇଦେମି। ଫେର୍ ଯେ ଜାନବାର ଏନ୍ତା ହେଇକରି କିନି ମୁଇଁ ଫେର୍ 2 କେଜି ଦେଖି ଦେଖିକରି ବି କିନି 2 କେଜି ବତରେଇ ଦେଇଛେଁ ବେଲେ, ଜଲ୍ଦି ଜଲ୍ଦି ସରିଯିବା, ମୁଇଁ ଘରକେ ଯିମି ନ ବୋଲିକରି ହରବର ହେଇଯାଉଛେ। ଆରୁ ବାଇଗନ୍ ପୁଡ଼ିଗଲା ଯେନ୍ତା ମୁଇଁ ତାକେ ଟିକେ ଥଣ୍ଡା କରିଦେଇଛେଁ, ଆର୍ ଗଲେ ଯେ ଭର୍ତ୍ତା ବନାମି। ପାତରଘଣ୍ଟା ଗୁଟି କାଟି କୁଟା ଦେଇକି ରଖିଦେଇଛେଁ। ଠିକ୍ ଅଛେ, ଚାଲୁନ୍, ଏଇଟା ଥଣ୍ଡା ହେଲାନ ବେଲେ ମୁଇଁ ଛାଲି ଛଡ଼େଇ ଛୁଡ଼ା କରିକିନି ରଖ୍ସି, ତାର୍ ପରେ ଭର୍ତ୍ତା ବନେଇଦେମି। କାଁ ଗୋ ତୁମନେ? ନିରୁ, ଧନିଆ ପତର ଅଛେ? ହେରା କାଁ ଲାଗ୍ବା? ଗୁଟାଟା କାଁ ହେଲେ ତମର ଇଆଡ଼େ ଘିନସ? କେତେ ବିକି ଆନଛନ୍ ଗୁଟା ଧନିଆ ଦେଖ ତ ବୁଆ। ବାଇଗନ୍ କେ ହିଟେଇ ଦେଉଛେଁ। ଏଥିରେ ଦେ, କାଣା ଦେଇଛେଁ ଜାଣିଛୁ ଭିତରେ? ଦେଖବୁ। ମିର୍ଚା। ନାଇଁ ଗୋ, ମୁଇଁ ନି ଖାଏଁ, ମ୍ୟାଗି ମତେ ଭଲ୍ ନି ଲାଗେ। ଏଇଟା କି ନାଇଁ, ବାଇଗନ୍ ଭର୍ତ୍ତା ହେଇଗଲା ଯେନ୍ତା, ମୁଇଁ ତାହାକେ ସଫା ସୁତର କରି ଦେଖି ଦୁଖା ଦେଇକିରି ସେଥିରେ ବଡ଼ି ଚୁରି ଦେନି ଆର୍ ଦେଇ ଦେଇଛେଁ, ଆର୍ କଞ୍ଚା ମିର୍ଚା ଆର୍ ଲେସୁନ୍ ତ ଆଗରୁ ପିଟିଥିଲି। ଦେଇଥିଲି, ତାର୍ ମାନେ ପିଟିଥିଲି ବୋଲଛେଁ। ଆର୍ ଇଆଡ଼େ ପାତଲଘଣ୍ଟା ଏଇଟା ବସେଇ ଦେଇଛେଁ, ଏଥିରେ ଦେଇଦେମି ଭର୍ତ୍ତାକେ। ଆର୍ ମୋର୍ ଷ୍ଟାଣ୍ଡ ଲାଗି ଟିକେ ଅସୁବିଧା ହଉଛେ କିନି, ହେଲେ ମୁଇଁ ସେଥିର୍ ଲାଗି ବୋଲିକି ଏଇଟା ଦେଇ ନି ପାରବାର୍। ଷ୍ଟାଣ୍ଡଟେ ଆନଲି ନ, ମୋବାଇଲ୍ ଷ୍ଟିକ୍ଟେ ଆନିଛେଁ, ବାକି ନି କାଢ଼ବାର୍ ତେଲ୍। ପୁଣି ଏଇଟା ମୁଇଁ ସେଥିରେ ବାଇଗନ୍ ଦେଇଦେନି, ପାତଲଘଣ୍ଟା ଯେନ୍ତା ହେଇଗଲା, ବଡ଼ି, ବାଇଗନ୍, କଞ୍ଚା ମିର୍ଚା, ସୋରଷୋ ତେଲ୍ ଉପରେ ଟିକେ ଦେଇ ଦେଇଛେଁ। ଆଉ କେନ୍ ଗୁଟେ ଜାଗାକେ ଆଇଲେ ଗୁଟେ ଜିନିଷଟେ ନୁରବାର୍ ଲାଗି ବହୁତ ଟାଇମ୍ ପଡୁଛେ, ମୁଇଁ ହେଥିଲାଗି ରାନ୍ଧି ନି ପାରବାର୍। ତାର୍ ନିହେଲେ ସରି ସାରିଲାନ ବାଇଗନ୍ ଭର୍ତ୍ତା ଗୁଟେ କାଣା, ଆଉ ହେଇଗଲାନ ରେଡ଼ି। ଗଧା ପଧା ସରିଗଲାନ, ସମସ୍ତେ ଗାଧେଇ ସାରିଲନ। ଆର୍ ସେମାନେ ଟିଲା ଉଡୁ ବି ପରେ ଡକ୍ଟର ଦେଖିକିରି ମେଡିସିନ୍ ପତର ଘିନି ଆନିକିରି ଆଉଛନ୍, ପଲେଇ ଆଇଲେ ଘରେ। ଆରୁ ହେଥିଲାଗି ମୁଇଁ ଜଗିଛେଁ, ସେମାନେ ଆଇଲେ ଯେ ଖାନା ପିନା। ଆର୍ ବାକି ଟାଇମ୍ ବି ନି ହେବାର୍ ତେ। ରୋଡ ଆର୍ ପୁରା ଗୁଲେଇ ଛକରେ ଏକା କିନି ତାଙ୍କର ଘର୍। ଦୁଇ ତିନିଟା, ଚାରିଟା କି ପାଞ୍ଚଟା ହେବା ଦୁକାନ, ଇଆଡ଼େ ସିଆଡ଼େ, ସିଆଡ଼େ ସିଆଡ଼େ ହେଇକିରି ନି। ସବୁ ଜିନିଷ୍ ମିଲୁଛେ ତାଙ୍କର ସାମ୍ନାରେ, ସବୁ ଜିନିଷ୍, ବରା, ମିକ୍ସଚର, ଦୋସା, ସିଙ୍ଗଡ଼ା, ସବୁ ଜିନିଷ୍। କାଁ କରୁଛ ଗୋ? ହେନ୍ତା କେ ନି ଖାଏବାର୍ ତେ? ରାନ୍ଧି ସାରିଲନ? ହଁ, ହଁ। ନାଇଁ, ନି ଖାଇବା। ଯାଉଛେଁ, ଯାଉଛେଁ ବୋଲିବି ସେମାନେ ଏତେବେଲେ ତକ୍ ନି ପହଞ୍ଚିବା। ତାହେଲେ ଏତେ ବାଜିଗଲାନ 1। ଆର୍ ପୁରା ପାହାନ୍ତିଆରୁ ଗଲେ କିନି, ପାହାନ୍ତିଆରୁ ଗଲେ ବେଲେ ସେନ୍କେ ଅମରିଲେ ଯେପରି ନମ୍ବର କରି ପାରସନ୍, ନି ହେଲେ ଯେ କରିଦେଲେ ବି ନି ହୁଏ। ତାର୍ ଦିଅର୍ ଗୁଟେ ଅଛନ୍, ଏନି କରିଦେମି ବୋଇଲେ ଯେନ୍ତା କରି ନି ହୁଏ ବୋଇଲେ ଯେନ୍ତା ଏମାନେ ଫେର୍ ଯାଇଛନ୍। ଆର୍ ଦୁଇଥର ଏନ୍ତା କଲେନ, ନିଜେ ଅମରିଲେ ଯେ ନମ୍ବର କରବ, ନି ହେଲେ ନାଇଁ ବୋଲିକରି। ବୋଇଲେ ପାହାନ୍ତିଆ ପାହାନ୍ତିଆ ପଲେଇ ଗଲେ। ମୁଇଁ ରନ୍ଧା ବଢ଼ା ଭାତ୍ ଦାଏଲ୍ ଉହ୍ଲେଇ ଦେଇଥିଲା, ଆମେ ବଡ଼ି ପକାଲା ବେଲେ ତକ୍ ସେ ଉହ୍ଲେଇ ଦେଇଥିଲା। ଆର୍ ମୁଇଁ ଏତେ ବାଇଗନ୍ ପାତଲ୍ଘଣ୍ଟା ଟିକେ କରିଦେଇଛେଁ, ଆର୍ ବଡ଼ି ବୁଡ଼ା ଦୁରା ଛାନି ଦେମୁନ। ଆଜି ରନ୍ଧା ବଢ଼ା ଏଥିରେ ନଷ୍ଟ। ଠିକ୍ ଅଛେ, ଆଜିର୍ ଭିଡ଼ିଓକେ ମୁଇଁ ଏଇନା ରଖୁଛେଁ।